ଯିମି। ଯାହା କହ ବୋ ପିଲା, ମା ମେଟ୍, ମା ମେଟ୍ ଏ ବୋ। ଯେଡ଼କି ବଡ଼ ଟାଉନିଆ ରହେଲେ ବି ଆମର୍ ମା ମେଟ୍‌ର ମହକଟା ଦୁସରା ଏ ବୋ। ହଏ ବୋ, ଗାଁକେ ପଲେଇ ଆଇଲେ ସନକ୍ ନୁ ଚାର୍ ଆଙ୍ଗୁଲ୍ ଛାଡ଼ଲା ବାଗିର୍ ଲାଗୁଛେ। ଦେଖ ତ, କେଡ଼େ ସୁନ୍ଦର ଦିଶୁଛେ ଡୁଲି ଡୁଲା କରି ନି, କିଏ ଏଡ଼କିଟା କଲା? ବଢ଼ିଆ ଦିଶୁଛେ ବୋ। ଦେଖ ତ ବୋ, ହେଟା କିଏ ଗୁଟେ ଚିଲ୍ଲା ଚିଲ୍ଲା ବାଗିର୍ ଲାଗୁଛେ। ଏ, ଇଟା ସେ ବୋ, ଯେନ୍ ମଦୁଆ ବୋ, ଯେନ୍ ମଦ ପିଉଥିଲା, କାଁ ନା କି? ଇ ହଜାରୁ କକାର ଖୁଟି। ହଁ। ସବାରୁ ମଦୁଆ। ବେଶ। ଠିକ୍, ଠିକ୍। ଦାଦା ମାନେ, ଜୁହାର, ଜୁହାର, ଜୁହାର। ଜୁହାର, ଜୁହାର, ଜୁହାର। ଦାଦା ମାନେ, ବଡ଼ା ଦିନୁ ବୋ। ହଏ ବୋ। ଯେ, ଇ ବଦିଲା ବଦିଲା ଲେଖେ ଲାଗୁଛେ ଯେ ବୋ। କାଣା ବଦଲଲା? ଓଇ, ଏଡ଼କି ବଡ଼ ଚମତ୍କାର କେନ୍ତା ହେଲା ବୋ? କାଣା ଚମତ୍କାର ବୋ? ସଫା ସଫା କହନ। ଆରେ, ତୁଇ ମଦୁଆ ମାତାଲ ହେଇକରି ବୁଲୁଥିଲୁ, ବାଟେ ଘାଟେ ରୁଡ଼େ ଘାଟେ ଉଣ୍ଡୁଥିଲୁ, କୁକୁର ସାଙ୍ଗେ କୁକୁର ହଉଥିଲୁ, ଆଉ ତୁଇ ଖେତେ। ଇଟା ଚମତ୍କାର ନୁହେଁ ସେ ତ କାଣା ହେ ବୋ? ଇ ଚମତ୍କାର କେନ୍ତା ହେଲା ବୋ? ଇ ଚମତ୍କାର ତୁମର ଲାଗି ବୋ। ଆମର ଲାଗି? ହଁ। ଆମର ଲାଗି କେନ୍ତା ବୋ? ସୋର୍ କର, ତୁମେ ଯେନ୍ ଦାଦନ ଖଟି ଯିବା ଦିନର ଆଘର କଥା ସୋର୍ କରୁଛ କି ନି? କେନ୍ଟା କହୁଛୁ ବୋ, ଠିକ୍ ସେ କହ ଖୁଲିକିରି, ବୁଝି ନି ପାରବାର ଆମେ ମାନେ। ସେ ଦିନର କଥା, ତୁମେ ଦୁହେଁ ଯେନ୍ ସେ ସତ୍ୟାର ସାଙ୍ଗେ ଭେଟ୍ ପଡ଼ିକିରି ସତ୍ୟାକେ ଯେନ୍ କହୁଥିଲ, ସେ ଦିନର କଥା। ହଁ, ହଁ। ସେ ଦିନର କଥା। ଆର୍ ଦଦା ମାନେ, କେନ୍ ଆଡ଼େ ବୋ? ସବୁ ବନେ ବନେ ତ? ସବୁ ବନେ ବନେ ନାତି, ବନେ ବନେ। ଆଉ ଧାନ୍ ଦୁନି ଯେ ବୋ, କେନ୍ତା କେନ୍ତା? ସବୁ ଛତିଆ ନାତି। ଚାଲିଛେ ବୋ ପାହେ ପାହେ। ଚାଷ୍ ବାସ୍ ଛାଡ଼ି ଦେଲେ ହେବା ବୋ? କେତେବେଲେ ପାଏନ୍ ବର୍ଷିଲେ ଧୁରକୁଟା ବର୍ଷି ଦଉଛେ, ଆର୍ ନା ବର୍ଷି ଦେଲେ ମରୁଡ଼ି ପଡ଼ି ଯାଉଛେ। ଠିକ୍ କହୁଛୁ ରେ କୁଏଁଟୁ। କେନ୍ ଭଟା ଆଡ଼େ ଖଟି ଖୁଟା ଗଲେ ହେତା। ହଏ ବୋ, ମୋର୍ ଶଲା ଘରେ ଅଛନ୍, ଖାଇ ପିଇକିରି ମସ୍ତ ରହୁଛନ୍। ହେଁ ବୋ, ପଚରା ସେ ଯିମା, ଆର୍ କାଣା ଦେଖଲୁ? କାଣା ଦେଖୁଛୁ ବୋ? ଦେଖ ତ ବୋ ଦଦା, କିଏ ଗୁଟେ ହେନ ଶୁଇଛେ ବୋ, ଇ ଲଟା ଲୁଟି ଅଛେ, ଚିହ୍ନି ବନେ କରି ନାଇଁ ହେବାର୍ ବୋ। ହେଟା ସେ ସମାରୁ ମଦୁଆ ଏ ବୋ। ଛାଡ଼ ବୋ, ଛାଡ଼ ଏ ମଦୁଆର କଥା। ହେଥାର୍ ଲାଗି ବୋ ବଲି ବୋ ଦଦା, ବାଟେ ହଜାରୁ କକା ମୁଡ୍ ଟେକିରି ବାଟ ଚାଲି ନାଇଁ ପାରବାର୍ ବୋ। ହଏ ବୋ, ଆମେ ବି ଭେଟ୍ ପଡ଼ିଥିଲୁ। କକା ତାର୍ ଦୁଃଖର୍ କଥା ଆମକୁ ଗୁହାରୁଥିଲା। ହଜାରୁ କକା ବଢ଼େ କଷ୍ଟେ ତାର୍ ପିଲାକେ ବଢ଼େଇଛେ ବୋ। ହଁ ବୋ ଦଦା, ମୋର୍ ବୁଆ ବି ହେ କଥା କହୁଥିଲା ବୋ। ବଡ଼ଖା ବା କାଣା କହୁଥିଲା ବୋ? ଜାନିଛୁ, କାକି ମଲା ଉତାରୁ କକା ସମାରୁକେ ରଜା ବାଗି ରଖିଛେ। ଆଉ ଛୁଆଦିନେ ଇ ସମାରୁର୍ କେତେ ଦିହି ପାହା ନସୁଥିଲା ଯେ ନି କହନ ବୋ। କକା କେତେ ଡାକ୍ତର, କେତେ ବଇଦ୍, କେତେ କାକାଣା ସାରି ନେଇଛେ। ଆଉର୍ କେନ୍ ଦି ଦେବତା ନାଇଁ ପୂଜି ବୋ, ଯେନୁ ଆସ୍ ଟିକେ ଦେଖଲା, ସେନୁ ଯାଇକିରି ପୈରନ୍ ପଡ଼ିଛେ। ସତେ ବୋ? ଆଉ ଜାନିଛୁ ବୋ ଦଦା, ନିଜେ ନାଇଁ ଖାଇକରି କକା ତାହାକେ ଖୁଏଇଛେ। ଆଉ ବୋ ଦଦା, ହଁ ବୋ। ବେଲେ ନାଇଁ ଖାଇକରି ନିଜେ ତାର୍ ପିଲାର୍ ପାଠ୍ ପଢ଼ା ଖର୍ଚ୍ଚା ବହିଛେ ବୋ। ଏତ୍କି କଥା ଇ କେନ୍ ଆଡ଼ୁ ଜାନବା ବୋ? ସେ ତ ବାହାରେ ପଢ଼ଲା, ବାହାରେ ରହେଲା, ତାର୍ ବୁଆର୍ ଦୁଃଖ ସେ କେନ୍ତେ କରି ଜାନବା? ବାହାରେ ବୁଆ ପଇସା ପଠେଇ ଦଉଛେ, ସେ ଯେ ଉଷଦ ଆନନ୍ତି ରହୁଛେ। ତାର୍ ଛୁଆ ଭଲ୍ ମୁନୁଷଟେ ହେବା ବୋଲି କକା ଖୁରି, ଗିନା, ଜମି ବାଡ଼ି ସବୁନୁ ବିକି ନେଇଛେ। ମରୁଭୂମିନୁ ଗଛ୍ ଗୁଟେକେ ଯେନ୍ତା ଯତ୍ନେଇ କରି ବଢ଼ାସନ୍, କକା ସମାରୁକେ ହେନ୍ତା ବଢ଼େଇଛେ। ଏଛେନ୍ ଯଦି କକାର କାଣା ହେଇଯାଉଛେ, ତାର୍ ମୁହେଁ ପାଏନ୍ ଟିକେ ବି ଦବାର୍ ଲାୟକର୍ ନୁହେଁ ସେ ସମାରୁ। ଲୁକେ ଛୁଆ ପୁତା କେଁ ହେଲେ ଜନମ୍ ଜାତ୍ କରସନ୍, ନିଜେ ନାଇଁ ପାରଲା ସମିଆନୁ ଟୁଡ଼େ ପାଏନ୍ ଟିକେ ଦେବା ବୋଲି କରି। ଛାଡ଼ ବୋ ଛାଡ଼ ଇ ମଦୁଆକର୍ କଥା। ଇମାନେ କେନୁ ମୁନୁଷ୍ ଥି ଗନ୍ତି ହେସନ୍ ଯେ, ସମାଜ୍ ନୁ ତ ଇତାକର୍ ଠାନ୍ ହିଁ ନାଇଁନ। ଇ କେତେ ମଦୁଆ ଅଛନ୍ ଯେ ନ୍ୟାୟ କଥା କହୁଥିଲେ ବି ତାଙ୍କର୍ କଥା କେହି ନାଇଁ ଶୁନନ୍। ମଦୁଆ ଆଏ ବୋଲି ନାଇଁ ଶୁନନ୍ ବୋ। ସତ୍ କଥା ବୋ। କାଁ କରବୁ, ଛାଡ଼, ଛାଡ଼, ଛାଡ଼। ଏ ଦାଦା ମାନେ, ମୁଇଁ ଯାଏସି ବୋ, ଖେତେ ଭୁତିଆର୍ ଲଗେଇଛେଁ, କେତେବେଲ୍ ହେଲା, ମୁଇଁ ଯାଏସି। ଯା, ଯା, ଯା। ଆମେ ବି ଯାଏସୁଁ। ଚାଲ୍ ବୋ କଇଟୁ। ଛାଡ଼, ଛାଡ଼, ଛାଡ଼ ଇ କଥା। ଇମାନେ କେନୁ ମୁନୁଷ୍ ଥି ଗନ୍ତି ହେସନ୍ ଯେ, ସମାଜ୍ ନୁ ତ ଇତାକର୍ ଠାନ୍ ହିଁ ନାଇଁ। ଘିନା, ଘିନା, ସବୁନୁ ବିକି ଦେଇଛେ। ନିଜେ ନାଇଁ ଖାଇ କକା, ଆକେ ଖୁଏଇଛେ, ଆକେ ଖୁଏଇଛେ, ଆକେ ଖୁଏଇଛେ, ଖୁଏଇଛେ। ମରୁଭୂମିନୁ ଗଛ୍ ଗୁଟେ ଯେନ୍ତା ଯତ୍ନେଇ କରି ବଢ଼ାସନ୍, ଯତ୍ନେଇ କରି ବଢ଼ାସନ୍, ସମାରୁକେ ହେନ୍ତା ବଢ଼େଇଛେ, ସମାରୁକେ ହେନ୍ତା ବଢ଼େଇଛେ। ତାର୍ ବୁଆର ଦୁଃଖ ସେ କେନ୍ତା କରି ଜାନବା, କେନ୍ତା କରି ଜାନବା? ଲୁକେ ଛୁଆ ପୁତା କେଁ ହେଲେ ଜନମ୍ ଜାତ୍, ଛୁଆ ପୁତା କେଁ ହେଲେ ଜନମ୍ ଜାତ୍, ନାଇଁ ପାରଲା ସମିଆନୁ, ନାଇଁ ପାରଲା ସମିଆନୁ, ଟୁଡ଼େ ପାଏନ୍ ଟିକେ ଦେବା ବୋଲି କରି। କକାର କାଣା ହେଇଯାଉଛେ, କକାର କାଣା ହେଇଯାଉଛେ, ପାଏନ୍ ଟିକେ ବି ଦବାର୍ ଲାୟକର୍ ନୁହେଁ, ଦବାର୍ ଲାୟକର୍ ନୁହେଁ ସେ ସମାରୁ। ନାଇଁ। କକାର କାଣା ହେଇଯାଉଛେ, ନାଇଁ ପାରେ। ପାଏନ୍ ଟିକେ ବି ଦବାର୍ ଲାୟକର୍ ନୁହେଁ ସେ ସମାରୁ, ଲାୟକର୍ ନୁହେଁ ସେ ସମାରୁ। ଟିକେ ଲାଗି ନାଇଁ ଗୁଲଗୁଲା ହୁଏ। ମୁଇଁ ଦେମି ମୋର୍ ବୁଆକେ, ମୁଇଁ ଚିର୍ ଦେମି, ମୁଇଁ ସଖେଲମି ମୋର୍ ବୁଆକେ, ମୁଇଁ ସଖେଲମି। ହଁ, ହଁ, କିଛି ନା ହୁଏ ମୋର୍ ବୁଆ, କିଛି ନା ହୁଏ, ମୁଇଁ ସଖେଲମି। କାଣା ହେଲା ବୋ? ମୁଇଁ ସଖେଲମି। କେ ଗୁଲଗୁଲା ହଉଛେ? କାଣା କାଣା ବେବଲଉଛୁ ଯେ? ଧିକ୍, ଧିକ୍ ମୋର୍ ଜୀବନ। କାଣା ବୋ, ସୁରା ସୁରା ଅଛୁ କି ସକାଲ ଧର୍ମ ଲେଗେଇ ଦେଲୁ ନ? ଏତ୍କି ଦିନ ତକ୍, ଏତ୍କି ଦିନ ତକ୍ ମୁଇଁ ସୁରେ ନାଇଁ ଥାଇ। ହେଲେ ଇହାଛିନ୍ ମୁଇଁ ସୁରେ ଆସିଛେଁ। ମୁଇଁ ମୋର୍ ବୁଆକେ ଭୁଲି ଯାଇଥିଲି। ମୋର୍ ମଦ୍‌କେ ନିଜର୍ କରିକିରି ମୋର୍ ବୁଆକେ ପର୍ କରିଦେଇଥିଲି। ହେଲେ ଇହାଛିନ୍ ମୁଇଁ ସୁରେ ଆସିଛେଁ। ମୋର୍ ଟିକେ ଲାଗି ମୋର୍ ବୁଆ କେତେ ଦୁଃଖ୍ ପାଇଛେ। ତାହାକେ ମୁଇଁ କେବେ ସଖଲି ନାଇଁ ପାରି। ଧିକ୍ ମୋର୍ ମୁନୁଷ୍ ପୁନିଆ, ମଦ୍ ଲାଗି ମୋର୍ ବୁଆ ବାଟ୍ ଚାଲି ନାଇଁ ପାରୁଥାଇ। ଇହାଦେ ତୋର୍ ଆଁଖ୍ ଖୁଲୁଛେ ବୋ। ମୋର୍ ଲାଗି ନାଇଁ ହେଲେ ନାଇଁ, ମୋର୍ ବୁଆର୍ ଲାଗି ମଦ୍ ଛାଡ଼ିଦେମି। ମୁଇଁ ମୋର୍ ବୁଆର୍ କିରିଆ ଖାଇକରି କହୁଛେଁ। ହେଁ, ତୋର୍ ବାଗିରଟା କେତେ ମଦୁଆ ଦେଖିଛେଁ ବୋ। ମା ବୁଆର୍ ଛୁଆ ପିଲାର୍ କିରୁଆ ଖାଇକରି ସକାଲ ପହେଲା ବେଲକେ ଫେର୍ ଗୁହଁ ଚାଟି ଦେସନ୍। ମୁଇଁ ଆଉ ମଦ୍ ନାଇଁ ପିଏଁ ବୋ, ନାଇଁ ପିଏଁ। ଛାଡ଼ ବୋ, ତୁମେ କୁକୁରର୍ ଲେଇ ସମାନର। 12 ବରଷ ନଲାନ ପୁରେଇ କରି ରଖଲେ ବିଲ୍, ଯେନ୍ଟାକେ ସେଟା। ଛାଡ଼ିଦେମି, ଛାଡ଼ିଦେମି ବୋ, ମୁଇଁ ମଦ୍‌କେ ଛାଡ଼ିଦେମି। ଛାଡ଼ିଦେମି କାଣା? ଛାଡ଼ିଦେଲି, ଛାଡ଼ିଦେଲି। ମୁଇଁ ଆର୍ ମଦ୍ କେବେ ନାଇଁ ପିଏଁ। ଛାଡ଼ିଦେଲି। ଆଉ ଦାଦା, ଏନ୍ତେ ତ ମଦ୍ ଛାଡ଼ିଦେଲି, ଆର୍ ଇ ଖେତ୍ ଖଲା ଦେଖୁଛେଁ, ଇନୁ ଯାହା ହେଲା, ଯେତ୍କି ବି କମଉଛୁଁ, ଦୁହି ବାପ ସେନୁ ଚଲୁଛୁଁ। ବଢ଼ିଆ ହେଲା ବୋ। ଭଲ୍ ହେଲା ବୋ। ସୁଧରି ଗଲୁ। କାଁ କରବୁ ଆଉ କହ? ସତ୍ କଥା ବୋ। ଖେତ୍ ଖଲା ନାଇଁ ଦେଖଲେ ହେବା? ନି ଯେନ୍ତା ଜମି ବାଡ଼ି ଏତ୍କି ପଡ଼ିଛେ। କାଁ ହେଲା ରେ? କକା ବୋ, କକା ତୋତେ ଡାକୁଛେ। କାଁ ହେଲା ବୋ? ଚାଲ୍ ଜଲଦି ଯିମା, ଚାଲ୍। କାଁ ହେଲା? ଚାଲ୍ ନ, ଚାଲ୍ ତୁଇ, ଚାଲ୍ ଜଲଦି, ଚାଲ୍, ଚାଲ୍। ଏ, ଚାଲ୍ ବୋ, ଚାଲ୍। ଯୋ, ଯୋ। ଚାଲ୍, ଚାଲ୍, ଚାଲ୍। ବା, କାଁ ହେଲା ବୋ? କାଁ ହେଲା ଦେଖ ତ ରେ? କାଁ ହେଲା? କାଁ ହେଲା ରେ? କାଁ? ଏ ବୁଢ଼ା। କାଁ ହେଲା? ଏ ବା। କକା, କେନ୍ତା ଲାଗୁଛେ କେଁ? ଏ କକା, କେନ୍ତା ଲାଗୁଛେ କେଁ? କେନ୍ତା ଦିଶୁଛେ? ଗୋଡ଼ ହାତ ପଡ଼ିଗଲା ବେଲେ ଲାଗୁଛେ। ସେକି ଗଲା ବେଲେ ଲାଗୁଛେ। ପାଏନ୍ ଟିକେ ଆନ, ପାଏନ୍ ଟିକେ ଆନ। ପାଏନ୍ ଶୁଖିଗଲା ବେଲେ ଲାଗୁଛେ ରେ। ପାଏନ୍ ଟିକେ ଉଠ। କିଛି ନାଇଁ। ଏ କିଛି ନାଇଁ, ମୁଇଁ ଅଛେଁ, ତୋର୍ ପାଖେ ଅଛେଁ। ସମାରୁ ରେ। କିଛି ନାଇଁ ରେ। ସମାରୁ, ଏ ସମାରୁ। ଓ। ଶୁନ୍ ତ ବୋ। କାଁ ହେଲା ବୋ? ତୋତେ ସେ ଡାକବାଲା ଡାକୁଛେ ବୋ, କାଁ ହେଲା ଯେ? ତୋତେ କେତେ ବେଲେ ଡାକଲି ନ, ତୁଇ ନାଇଁ ଶୁନବାର୍। କାଣା ଜରୁରୀ ଆଏ ବୋଲଛେ। ହଁ, ମୁଇଁ ଆସୁଛେଁ। ଏ ପିଲେ, ମୁଇଁ ଆସୁଛେଁ ବୋ ଟିକେ। ଏ ଧର ବାବୁ। ଇନୁ ସିଗ୍ନେଚରଟେ କର ତ। କିଛି ନାଇଁ କକା। କିଛି ନାଇଁ। କିଛି ନାଇଁ। ଏ ବୁଦାମାନେ, ଏ ବୁଦାମାନେ। କେଁ ହେଲା କକା? ଶୁଖି ଯାଉଛେ ରେ। ଏ କକାରୁ। ଏ କକାରୁ, ଯା, ପାଏନ୍ ଯା, ଯା। ପାଏନ୍ ଟିକେ ଆଣ। ପାଏନ୍ ଟିକେ ଦିଅ। ପାଏନ୍। କକା। କକା। ଏ କକା। କାଣା ହେଲା ବୋ? ଏ କକା। ମୁଇଁ ଚାକିରି ପାଇଯାଇଛେଁ। ବା, ଏ ବା, ଏ ଦେଖ, ମୁଇଁ ଚାକିରି ପାଇଯାଇଛେଁ। ଦେଖ ବୋ ପିଲେ, ମୁଇଁ ଚାକିରି ପାଇଯାଇଛେଁ। ଆଜଠାନୁ ଆମେ ଆଉ ପୁରା ସୁଖେ ରହେମା, ଆମର୍ ବିଲକୁଲ ଦୁଃଖ ନାଇଁ ହୁଏ। ବା, ଦେଖ, ଦେଖ ବା, ଦେଖ, ମୁଇଁ ଚାକିରି ପାଇ, ଉଠ, ଦେଖ, ମୁଇଁ ଚାକିରି ପାଇଛେଁ। କାଁ ହେଲା ବୋ? ବାନା ଉଠବା ଯେ? ସମାରୁ, କକା ଆଉ ନାଇଁ ନ ରେ। କାଁ ବୋଲଛୁ ବୋ? କକା ଆଉ ନାଇଁ ନ। ନାଇଁ ଦେଖବା, ଶୁଇଛେ ମୋର୍ ବାବୁ। ନାଇଁ ତ କେନ୍ତା ବୋଲଛୁ? ଏ ବା, ଦେଖ ଗୋ ଦେଖ, ଚାକିରି ପାଇଛେ ଦେଖ। ନାଇଁ ରେ ସମାରୁ, କକା ଆମକୁ ସବୁଦିନ ଲାଗି ଏକଲା କରି କରି କାଁ ନେଇଗଲା ବୋ। କାଁ ବୋଲୁଛ ତୁମେ ମାନେ? ଇଟା ହେଇ ନାଇଁ ପାରେ, ଇଟା କେବେ ହେଇ ନାଇଁ ପାରେ। ବା, ବା, ବା। ଏ ବା। ଉଠ କକା। ଉଠ। ଉଠ, ଉଠ। ଉଠ। କାଁ କରିବ ବା? ଦେଖୁଛୁ ତ, ଆମକେ ଏତଲା କରିଗଲା। କକା। ଉଠ। କକା। ନାଇଁ ଉଠେ ରେ ବାବୁ। କକା, ନାଇଁ ଉଠେ। ଏନ୍ତା ନାଇଁ କର। ଆମର୍ ଶୁଭ ସନ୍ଧ୍ୟା ବେଲକେ ସେ ନାଇଁ ଥିଲେ ମୁଇଁ କାହା ସାଙ୍ଗେ ସୁଖ ବାଣ୍ଟିବି? ମୋର୍ ଚାକିରି ପାଇବାର କେଁ ହେଲା? ଉଠ କକା, ଉଠ। ଦେଖ, ତୋର ବୁଆ ଲାଗି ଯାଇଛେ। ଉଠ କକା, ଉଠ। ଏ କଇଟୁ, ଦେଖ, ଦେଖ ସତ୍ୟା। ଉଠ କକା, ଉଠ। ଆମକୁ ଆଉ ଭଲ୍ ମନ୍ଦ କଥା କିଏ ବୁଝାବା କକା? ଉଠ, ଉଠ, ଉଠ। ଭଲ୍ ମନ୍ଦ କଥା କିଏ ବୁଝାବା? ତୋର ସମାରୁ ଡାକୁଛେ, ଉଠ। ଉଠ, କକା। ମୁଇଁ ଆଜ୍ ଅଲାଗନୁ ଲାଏକ୍ ହେଇଛେଁ। କାହାର ଲାଗି ଲାଏକ୍ ହେଇଛେଁ? ତୋର୍ ଲାଗି। ମୁଇଁ ଯେତେବେଲେ ଆଜ୍ ମଦ ଛାଡ଼ି ଦେଇଛେଁ, ଆଜ୍ ତୁଇ ମତେ ଛାଡ଼ି କରି ପଳେଇଛୁ। ଇ ସମାରୁ, ଇ ସମାରୁ ତାର ବାର୍ ମୁହେଁ ପାଏନ୍ ଟିକେ ନାଇଁ ଦେଇପାରେ ବୋଲି। ସତେ, ସତେ ଇ ସମାରୁ ଆଜି ତାର ବାର୍ ମୁହେଁ ପାଏନ୍ ଟିକେ ଦେଇ ନାଇଁ ପାରି। ଏନ୍ତା, ଏନ୍ତା ଇ ସମାରୁ, ଇ ଦୁନିଆନୁ ଇ ସମାରୁ ଏନ୍ତା ଯେତେ ସମାରୁ ଅଛ, ସମକେ କହୁଛେ, ଛାଡ଼ି ନିଅ, ଇ ମଦ ନିଶାକେ ଛାଡ଼ି ନିଅ। ଆର୍ ଇ ମଦ ନିଶାନୁ ସବ୍ ଦୂରେ ରହ, ସବ୍ ଦୂରେ ରହ। ହଁ, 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 ସବ୍ ଦୂରେ ରହ। ଇଟା ଘରେ କଲୁ ରେ, ଇଟା ବାହାରେ କଲୁ। ଗାଁ ଗାଁ ଥି ସମେଇ ନେଲୁ। ୱା ୱା ରେ ୱା ରେ ମଦ ନିଶା। କାଏଁ ଯେ ତୁଇ କରୁଛୁ ପେସା? ୱା ୱା ରେ ୱା ରେ ମଦ ନିଶା। କାଏଁ ଯେ ତୁଇ କରୁଛୁ ପେସା?